ଜୟ ମା ମାଣିକେଶ୍ୱରୀ। ଜୁହାର ସମସ୍ତଙ୍କୁ। କେନ୍ତା ଅଛନ୍ ସମସ୍ତେ? ଆଶା ଯେ ଆପଣମାନେ ମା ମାଣିକେଶ୍ୱରୀଙ୍କ କୃପାରୁ ବହୁତ ସାରା ଭଲରେ ଥିବେ ସମସ୍ତେ। ଫିର୍ ଥରେ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ହୀରା ଭିଲେଜ୍ ଭ୍ଲଗ୍‌କେ। ତ ଇଟା ନିକେ ଅଛୁଁ, ଇଟା ମା ଘର୍ ତି ଅଛୁଁ, ଆଉ ନିକେ ଇଟା ମୁଇଁ ଗାଧି ଗୁଧା କରି ଆସିଛେଁ, ଆଉ ଚାହା ଟିକେ ପିଇଛେଁ, ଖାଲି ଚାହା। ମୋକେ ମୋର୍ ପେଟ୍ ଟିକେ ଭଲ୍ ନାଇଁ ଲାଗବାର୍, ତ ସେଥିର୍ଲାଗି ଜଲଖିଆ ପତର୍ କିଛି ବି ନାଇଁ କରି, ଆଉ ଖାଲି ଚାହା ଟିକେ ପିଇଛେଁ। ଆଉ ନିକେ ତେବେ ବି ନିକେ ମୋକେ ଭଲ୍ ନାଇଁ ଲାଗି, ମୁଡ଼୍ ପୁରା ଦରଦ୍ ଦଉଛେ, ତ ସେଥିର୍ଲାଗି ଖାଲି ବାସି ପାଏନ୍ ଟିକେ ପିଇଲି। ଆର୍ ସକାଲେ ନିକେ ଇଟା ବାନ୍ତି କଲି, ତେବେ ଯାଇକରି ନିକେ ଇଟା ମୁଡ଼୍ ଟିକେ ଦରଦ୍ କମିଛେ। ଆର୍ ନାଇଁ ହେଲେ ନିକେ ଓଜନ୍, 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 ଓଜନ୍ ଏନ୍ତା ଲାଗୁଛେ ନା, କେଁ ହେଲା ଯେ କେଜାନି ବାବୁ। ବେଲେ ନିକେ ମୁଇଁ ତ ଥରେ ଥରେ ଏନ୍ତା ଲାଗ୍ସି ନିକେ, ମୋକେ ତ ଯେତେ ମେଡ଼ିସିନ୍ ପତର୍ ଖାଇଲେ ବି ଭଲ୍ ନାଇଁ ଲାଗବାର୍, ତ ସେଥିର୍ଲାଗି ନିକେ କାହାରି ନଜର୍ ଭେଲ୍ ଲାଗିଛେ ବୋଲି ଏନ୍ତା ମୁଇଁ ଭାବସିଁ। ନାଇଁ ହେଲେ କାଏଁ ଯେ ଦେଖ, ଯେତେ ବି ମେଡ଼ିସିନ୍ ପତର୍ ଖାଉଛେଁ ନିକେ, କେବେ ବି ପୁରା ଟିକେ ମୋର୍ ଦେହି ଭଲ୍ ନାଇଁ ଲାଗବାର୍ ନା। ଆପଣମାନେ ଦେଖିକରି ମୋର୍ ମୁହଁ କାନ୍‌କେ ବି ଜାଣି ପାରୁଥିବେ। ଦେଖୁନ୍, ପୁରା ଏଁଖ୍ କାନ୍ ପୁରା ନିକେ ସୁର୍ଲି ଗଲାନ। ତ ଆଉ ନିକେ ବାବୁ ଇଟା ସ୍କୁଲ୍ ଯାଇଛେ, ବେଲେ ଏକ୍ଜାମ୍ ଦେଇ ଯାଇଛେ, ଆଉ ତାର୍ ଏକ୍ଜାମ୍ ଥିବାର୍ ଲାଗି ନିକେ ଇଟା ଆମେ ବି ଆଇଛୁଁ। ଆଉ ବାବୁର୍ ନିକେ ଆଡ଼ମିସନ୍‌ଟା ଇନେ କରାହେଇଛେ, ବେଲେ ମୋର୍ ଦାଦା ଗୁଟେ ଟିଚର୍ ଅଛନ୍, ତ ସେମାନେ ନିକେ ଇଟା ଏନେ କରିଦେଇଛନ୍। ଆଉ ସେଥିର୍ଲାଗି ଏକ୍ଜାମ୍ ଦେଇ ଆସିଛେ। ଆଉ ନିକେ ଆମେ ତ ଇନେ ଆସ୍ଲାଟା ନିକେ ଆମ୍‌କେ 8 ଦିନ୍ ଏନ୍ତା ହେଇଗଲାନ। ଆଉ ଏବେ ନିକେ ବାବୁର୍ ଏକ୍ଜାମ୍ ବି ସରିଗଲାନା, ତ ସେ ବି ନିକେ ଘର୍‌କେ ଯିବାକେ ହଉଛେ ନା, ବେଲେ ଘର୍‌କେ ଯଉଁ ନା, ଯଉଁ ନା ବୋଲିକିନା କହୁଛେ। ଆଉ ମୁଇଁ ତ ଯିମୁ ନା ବି ବୋଲିଥିଲି, ହେଲେ ନିକେ ମୋର୍ ମା ମନା କରିଛନ୍। ବଡ଼ି ବଡ଼ା ଟିକେ ପକାବାର୍ ଅଛି, ତ ବାଦଲ୍ ବାଦଲ୍ ତ ଏନ୍ତା କରୁଛେ, ତ ସେଥିର୍ ଲାଗି ବି ନିକେ ବଡ଼ି ବି ନି ପକାଲାର୍, ତ ବଡ଼ି ପକେଇ ସାରଲେ ଯିବ ବୋଲିକିନା କହିଛେ, ତ ସେଥିର୍ ଲାଗି ବି ରହିଯାଇଛୁଁ। ଆର୍ ଏବେ ନିକେ ଆଜ୍ଞା ବି ଇଟା ଘର୍‌କେ ଯାଇଛନ୍, ବେଲେ ଘର୍‌କେ ଯାଇଛନ୍, ଇଟା ଧାନ୍ କୁଟାବାର୍ ଅଛି ନିକେ, ତ ସେଥିର୍ ଲାଗି ଆଜ୍ଞା ଘର୍‌କେ ଯାଇଛନ୍। ଆରୁ ହେତ୍କି ଦିନ୍ ଥିଲେ ନିକେ ଘରେ, ତ ସେଥିର୍ ଲାଗି ଚନା ଘିଚି ଯାଇଥିଲେ ଯେ ଘରେ ଥିଲେ ନିକେ। ଆଉ ଆସିଥିଲେ ନା, ବାବୁର୍ ଆକାଉଣ୍ଟ ଖୋଲବାର୍ ଅଛି ବୋଲିକିନା, ତ ଆର୍ ଫୋନ୍ କଲେ, ତ ଘର୍‌କେ ଯାଇଛନ୍ ସେମାନେ, କାହାରି ଧାନ୍ ଅଛେ ପରେ ଯେ ସେ ଧାନ୍ କୁଟି କରି ନିକେ ଆସ୍ବେ। ଆଉ ଆପଣମାନେ ପ୍ଲିଜ୍ ଭିଡ଼ିଓକେ ଲାଇକ୍ ଟିକେ କରିଦେବେ, ଭିଡ଼ିଓ ଭଲ୍ ଲାଗିଲେ, ଆଉ ଚ୍ୟାନେଲ୍‌କେ ନୂଆ କରି ଭିଜିଟ୍ କରିଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍‌କେ ମୋର୍ ସବସ୍କ୍ରାଇବ୍ କରିଦେବେ। ପିଆଜି କି କାଣା ଏ? ଅଙ୍କିତା ଘରଟା ହେଇଥିବା। ନାଇଁ ଜାନା, ନାଇଁ ଜାନା, ଗଲେ ପଲେଇ ଯିବା ବିଲେ। ହେଁ? ନାନୀ ବୋଲବେ କେନ? ଅଙ୍କିତା, ତମର୍ ଘରଟା ବିଲେଇ କେନ୍ଟା ବେଟି ଆନଲାର୍ ଖଉଛେ। ସ୍କୁଲ ଯାଇଥିଲୁ କେଁ? ଭାଗ୍ୟରେ ଲେଖା ଥିଲା ଖାଇବାଟା, ସେ ଖାଇଲା। କେତେ ଖାଇବ? ସବୁଦିନ ଆନି ଦେଇଛନ୍ କାକା କିନି, ସେଥିର୍ ଲାଗି ତମେ ଖାଇ ନି ପାରୁଛ। ସବକେ ବେଟି ଆନିଦେଲା ନା। ବେଟି ନେଲେ ରେ ବିଲେଇ, ତୁଇ ବି ନି ଖାଇ ପାରଲୁ କିନି? ମିଆଉ, ମିଆଉ। ଏବେକା ଇଟା ଟାଇମ୍ ହେଇଛେ 1 ବାଜିକରି 5 ମିନିଟ୍। ଆରୁ ସମ୍ବିତ, ସମ୍ବିତ, ଆସ, ଏମୁ ଟିକେ ଭଲ୍ ଲାଗ୍ବା। ଖରାନେ ବୁଲୁଛେ। ହଏ, କଲର୍ ଭଲ୍ ଅଛେ ନା? ଦେଖିଛୁ। ଇ ଅଣ୍ଟି ଟିକେ ଫିକା ଦିଶୁଛେ। ଗୋଲି କରି ପିନ୍ଧିଲେ ଭଲ୍ ହେବା। ଗୋଲି କରି ପିନ୍ଧିଲେ ବି ବନ୍ ଦିଶୁଥିବା ଆରୁ ବି ଖରା ମାସି ନି। ଇଟା ନିକେ ମୋର୍ ମା ଇଟା କଟନ୍ ଶାଢ଼ୀ, ଶାଢ଼ୀ ପିନ୍ଧିଛେ ଯେ ଶାଢ଼ୀ ଖରା ମାସ୍‌କେ ପିନ୍ଧିବି ଭଲ୍ ଲାଗ୍ବା ବୋଲିକିନା, ହେଲେ ନିକେ ସେ ଅଣ୍ଟି ଟିକେ ନିକେ ଧଲା ଧଲା ହେଇଯାଇଛେ। ତ ସେଟାକେ ନିକେ ବାନ୍ଧି କରି ଇଟା ମୋକେ ମୋର୍ ମା ତୁଇ ପିନ୍ଧି ଦେଖିବୁ, ଭଲ୍ ମାନବା ତୋକେ ବୋଲିକିନା କହିଛେ। ଇଟା ଶୋଇଥିନୁ ଆଉ ଟାଇମ୍ ଇଟା ହେଇଯାଇଛେ 4:30। ଆଉ ନିକେ ଇଟା ଉଠିକରି ନିକେ ଇଟା ଆମର୍ ମା ଝି ଇଟା ବିରି ବଛା ଚାଲିଛେ ଆମର୍। ଆଉ ଇ ବିରି ନିକେ ଇଟା ଭଲ୍ ବିରି ନିସେ, ପୁରା ଛୋଟ୍ ଛୋଟ୍ ବିରି ଏ, ମୁଗ୍ ଭଲିଆ ବିରି। ତ ସେଟାକେ ନିକେ ମୋର୍ ମା ବାଖନି ବାଖନି କରି ନିକେ ଇଟା ରଖିଛନ୍। ବୋଇଲେ ନିକେ ଇଟା ଦଳଲା ବେଲକେ ନିକେ ପୁରା ଗୁଲା ଚିଙ୍ଗଡ଼ି ଯିବା। ଆଉ ନିକେ ହେଟା ମୋର୍ ବଡ଼୍ ମା ଗୁଟେ ସିଆଡ଼କେ ଇଟା ଦେଖୁଛନ୍, ମୁଇଁ ଭଏସ୍ ଓଭର୍ ଦେବା ବେଲକେ, ତ ସେଥିର୍ ଲାଗି ବି ଇଟା ହସୁଥିଲି। ଆଉ ବିରି ନିକେ ଇଟା ଛୋଟ୍ ଛୋଟ୍ ବିରି ଏ, ତ ଇଟା ନିକେ ଦଳଲା ବେଲକେ ବି ଇଟା ଛିଙ୍ଗଲି ଯିବା ଦେଲ୍, ବେଲେ ଦେଲ୍ ନୁହେଁ, ଗୁଣ୍ ଗୁଣା ହେଇକରି ନିକେ ଛିଙ୍ଗଲି ଯିବା ତଲ୍ ସାଇଡ୍‌କେ ଗୁଲା ଗୁଲା ହେଇକିନା। ତ ସେଥିର୍ ଲାଗି ଇଟା ମୋର୍ ଦାଦା ଘରେ ବି ବିରି କରିଛନ୍, ତ ସେ ବିରି ନିକେ ଘିଚ୍ଲା ବେଲକେ ମୋର୍ ମା ସେଥିର୍ଟା ବନାମୁ ବୋଲିଥିଲା, ତ ଆମେ ନିକେ ନାଇଁ ବଏଲୁ, ଆମେ ସେ ବିରି ଘିଚା ଆର୍ ଶୁଖା କରବା କତି ନିକେ ପଲେଇ ଯିମୁ ନା ବୋଲିକିନା କହେନୁ। ତ ସେ ବିରିକେ ଇଟା ମୋର୍ ମା ଖେଦା ଫୁନା କରି କରି ନିକେ ଇଟା ଦଲୁଛନ୍। ଫୁନା ମିଶି କରି ନିକେ ଦଲଲା ବେଲକେ ବିରି ଗୁଣଗୁଣା ନାଇଁ ହୁଏ। ଭଲ୍ ଦେଲ୍ ହେସି, ତ ସେଥିର୍ଲାଗି କୁଣା ମିଶିକରି ନିକେ ହେଟା ମୋର୍ ମା ଦଲୁଛନ୍ ବିରି। ଆଉ ଜନ୍ତା ଦେଖ, ପୁରା ହାତୀ ଚକି ଏଡ଼ିକି ଏନ୍ତା ଦିଶୁଛେ ବେଲେ ହାତୀ ପାହା ଏନ୍ତା ହେଇଛେ ପୁରା କେତେ। ତ ସେଥିର୍ଲାଗି ଦେଲ୍ ବି ନିକେ ଏଟା ଗୁଣଗୁଣା ହେଇଯାଉଛେ, ପୁରା ମୁଗ୍ ଭଲିଆ ବିରି ନିକେ ଛୋଟ୍ ଛୋଟ୍ଟା, ତ ସେଥିର୍ଲାଗି ଗୁଣଗୁଣା ହେଇଯାଉଛେ। ଆଉ ଏତ୍କି ଦିନ୍ କେ ନିକେ ଏଟା ବିରି ବନା ସରି ଯାଇଥିତାନ। ବାଦଲ୍ ବାଦଲ୍ ବର୍ଷା ପାଗ୍ ଏନ୍ତା ପୁରା ସବୁବେଲ୍ କେ ନିକେ 12 ମାସ୍ ଅଷାଢ଼ ମାସ୍ ଭଲିଆ ପାଏନ୍ ଜଗୁଛେ ନା, ତ ସେଥିର୍ ଲାଗି ନିକେ ଏସୁ କେନ୍ସି ବି କାମ୍ ଭଲ୍ ଢଙ୍ଗ୍ ସେ ନି ହେଇପାରବା। ତ ସେଥିର୍ ଲାଗି ଇଟା ଦଲି ଦଲା କରି ନିକେ ଇଟା ରଖି ଦେଇଥିମୁ, ଆର୍ ଯେବେ ଖରା କରବା ନିକେ ସେବକି ଇଟା ବନାମୁ ବୋଲିକରି ନିକେ ଇଟା ମୋର୍ ମା ଦଲି ପକେଇଛନ୍ ବିରି। ଆଉ ଇ ବିରି ବନା ଲାଗି ନିକେ ଆମେ ରହିଗନୁ, ନି ହେଲେ ନିକେ ଯେଇଥିତୁ ନା ବି ଆମର୍ ଗାଁ। ବିରି ଟିକେ ବନେଇ ଲାଗବ ବୋଲିକିନା ମୋର୍ ମା ନେଇ ଯାଅତା ବଏଲା। ଆଉ ବିରି ବନା ବି ନିକେ ମୁଇଁ ବି ଟିକେ ନେବି ଆର୍ ମୋର୍ ମାକେ ବି ଟିକେ ଦେବି ବେଲେ ଏକ୍ଲା ତ ବିରି ବନା କାମ୍ ନାଇଁ ହୁଏ। ତ ସେଥିର୍ଲାଗି ମୋର୍ ମା ବେଲେ ବିରି କୁଟି ନି ଜାନନ୍, ଏକ୍ଲା ଖାଲି ଦଲବାଟା, ଏନ୍ତା ରବବାଟା ସବୁ କରି ଜାନସନ୍ ହେଲେ ନିକେ କୁଟି ନି ଜାନନ୍। ତ ବିରି ବନାବ ତାରେ, ତାର୍ ପରେ ଯିବ ବୋଲିକିନା କହେଲେ, ତ ଆମେ ରହିଗଲୁ। ଆଉ ଭିଡ଼ିଓ ନିକେ ମୁଇଁ 2 ଦିନ୍ର ଭିଡ଼ିଓ କଣ୍ଟିନ୍ୟୁ କରିଛେଁ, ଗୁରୁବାର ଆର୍ ଶୁକ୍ରବାର ଦିନ୍ର ଭିଡ଼ିଓ। ଦେଖୁନ୍, ଏଟା ନିକେ ଆମର୍ ଗାଁରେ ବଜାର ବସ୍ସି, ଶୁକ୍ରବାର ବଜାର। ତ ଇଟା ମୋର୍ ଦାଦା ନିକେ ଇଟା ବଜାର ଯାଇଥିଲେ, ଆଉ ଘିନି ଆନିଛନ୍ ଇଟା ସବୁ ତୁନ୍ ଶାଗ୍। ଆଉ ଭେଣ୍ଡି ତ ଦେଖ, କେତେ ଲମ୍ବା ଲମ୍ବା ଭେଣ୍ଡି। ଆଉ କଦଲୀ, କୁବି, ବନ୍ଧାକୁବି, ଭେଣ୍ଡି ଆଉ କାଣା ଶାଗ୍ ଆନିଥିଲେ କାଁ? ଉଇଲ୍ ମଗା ଆନିଥିଲେ। ତ ଉଇଲ୍ ମଗା ମୋର୍ ଭାଉଜ ଇଟା କାଟି କରି ନିକେ ରାନ୍ଧୁଛନ୍ ନା। ଆଉ ଇଟା ମୁଇଁ ସେ ଆଇଛେଁ ଘରକେ। ତ ଦେଖୁନ୍, ଇଟା ଭିତରେ ଇଟା ମୋର୍ ଭାଉଜ ନିକେ ଶାଗ୍ ରାନ୍ଧୁଥିଲେ ଏବେ। ବୋଇଲେ କାଁ ଶାଗ୍, ଉଇଲ୍ ମଗା ଭାଜୁଥିନେ ଆର୍ ନିକେ ଭିଡ଼ିଓ କରୁଛେ ବୋଲିକି ସେମାନେ ଘୁଚି ଗଲେ ଇଟା। ଆଉ ଇଟା ଦେଖୁନ୍, ମୋର୍ ଭଞ୍ଜା ଇଟା ବହି ପତର୍ ମାନକେ ଇଟା ସଜେଇ କରି ଏନ୍ତା ରଖିଛନ୍। ଆର୍ ଇଟାକେ ଖଟ୍ ଗୁଟେ ଅଛି, ଇଆଡ଼କେ କୁଲର୍ ଗୁଟେ ଇଟା ରଖିଛନ୍। ଆଉ ଇଟା ନିକେ ଦେଖଲା ପରେ ମୋର୍ ବାବୁ ସମ୍ବିତ ବି ମୋକେ ଏନ୍ତା ଷ୍ଟାଣ୍ଡ ଦୁଇଟା ମଗେଇଦେବ, ମୋର୍ ବହି ପତର୍ ବି ଏନ୍ତା ରଖ୍ବି ବୋଲି କହୁଛେ। ଆଉ ଦେଖୁନ୍, ଇଟା ଶାଗ୍ ମଡ଼ିଛନ୍, ଉଇଲ୍ ମଗା। ଆଉ ନିକେ ସକାଲ ସକାଲ ରାନ୍ଧସନ୍ ନା ମୋର୍ ଭାଉଜ ଘରେ, ବୋଇଲେ ସେମାନେ ସେଣ୍ଟର୍ ଯାଏସନ୍, ତ ସେଥିର୍ ଲାଗି ନିକେ ରାନ୍ଧି ପକେଇଛନ୍ ନା। ଆରୁ ଇଟା ବାହାରେ ନିକେ, ସେଟା ଭିତରେ ନେ ଗୁଟେ ଇଣ୍ଡକ୍ସନ୍ ନେ ରାନ୍ଧସନ୍, ଆଉ ଇଟା ବାହାରେ ଗ୍ୟାସ୍ ଷ୍ଟୋଭ୍ ରଖିଛନ୍ ଇଟା କିଚେନ୍ ରେ। ତ ସେ ଭିତରୁ ନିକେ ଇଟା ମୁଇଁ ପଲେଇ ଆସିଲି ନା କାଲୁଆକେ। ଆଉ ଆଜି ନିକେ ଗରମ ଗରମ ଏନ୍ତା ଲାଗୁଛେ, ବୋଇଲେ ଖରା ମାସ୍ ତ ଆସ୍ଲା ନ ହେଲେ ନିକେ ବର୍ଷା ସବୁଦିନ୍ କେ ଅଛେ ବୋଲିକରି ଜଣା ବି ନି ପଡ଼ବାର୍। ଖରା କି ବର୍ଷା ମାସ୍ କି ଖରା ମାସ୍ ବୋଲିକରି ନିକେ କିଛି ବି ଜଣା ନି ପଡ଼ବାର୍ ନା, ସବୁବେଲ୍ କେ ଏନ୍ତା ବର୍ଷା ଅଛେ ନା ଯେ। ଆଉ ସିଆଡ଼କେ ଏଟା ମୋର୍ କାକା ଚାଉଲ୍ ପୁଡ଼ା ଫାପରୁଛନ୍। ଏବେ ପୁରୁଣା ପୁଡ଼ା ମାନକେ ଫାପରୁଛନ୍ ନିକେ, ନୂଆ ପୁଡ଼ା ବାନ୍ଧନା, ତ ବେଣ୍ଟ କଏଲ୍ କେ ସେଟା ଫାପରି ପକଉଛନ୍। ଆଉ ଏଇଟା ମୋର୍ ଭାଉଜ ଘରେ ଏଟା ଦେଲ୍ ଭାଜୁଛନ୍। ଶାଗ୍ ଭାଜୁଛନ୍। ନାଇଁ ଆସବାର୍, କ୍ଲିନ୍ ନାଇଁ ଦିଶବାର୍। ତ ଫ୍ରେଣ୍ଡସ୍, ଭିଡ଼ିଓ କେ ମୁଇଁ ଏତ୍କି ନେ ଏଣ୍ଡ କରୁଛେଁ। ପ୍ଲିଜ୍।